Hello friends, good morning, welcome to my YouTube channel ବିକାଶ ପୂଜା ଲାକ୍ରା। ତ ଦେଖୁନ୍ ଦାଦେ, ଆମର୍ ସକାଲ ସକାଲ ମୋର୍ ଶାଶୁ ମା ଧାନ୍ ବଲଗଉଛନ୍, ଆଉ ଇନେ ମୋର୍ ଶଶୁର୍ ବସିଛନ୍, ତାଙ୍କର୍ ଦେହେଁ ଟିକେ ଭଲ୍ ନି ନା, ତ ତାର୍ ଲାଗି ଏଟା ବସିଛନ୍ ଦେଖୁନ୍। ଆଉ ଇନେ ମୁଇଁ ଶାଗ୍ ରାନ୍ଧୁଛେଁ, ମୁଇଁ ଆପଣମାନକେ ଆଜ୍ ଭାଜି ଶାଗ୍ କେନ୍ତା ରାନ୍ଧଲି ହେଟା ରେସିପି ଦେବି। ତ ଏଟା ରନ୍ଧା ଘର୍ ମୁଇଁ ଢୁକୁଛେଁ ଦେଖୁନ୍, ଆଉ ମୁଇଁ କିନି ଆଦେ ଭାତ୍ ସିଝୁଛେ ଇନେ। ଆଜ୍ ମୁଇଁ ରନ୍ଧା ବଢ଼ା କରଲି, ତ ଦେଖୁନ୍ ଆଦେ ଭାତ୍ ସିଝୁଛେ, ଆଉ ସବୁଦି ଝାଡ଼୍ ଝୁଡ଼ା ମାରିକିରି ପୋଛା ପୁଛି ମାରିକିରି ସରେଇ ଦେଇଛୁଁ। ଆଉ ଇନେ ଦେଖୁନ୍ ଭାଜି ଶାଗ୍ ମୁଇଁ ରାନ୍ଧୁଛେଁ। ତ ଇନେ ସିଝେଇ ଦେଲି ଆଗ୍ଲା ଭାଜି ଶାଗ୍‌ଟାକେ, ସିଝାଲି ଆଉ ବାହାର୍ କରିଦେଲି ହେଲା। ତାପରେ ଏଟା ଏନେ କଢ଼େଇ ଗରମ୍ ହେଲା ବାଦେ ମୁଇଁ ସୋର୍ଷୋ ତେଲ୍ ଡାଲିଦେଲି। ସୋର୍ଷୋ ତେଲ୍ ଗରମ୍ ହେଲା ବାଦେ ମୁଇଁ ଇନେ ଦେଇ ଦଉଛେଁ, ଦେଖୁନ୍ ତାଦେ କାଁ କହନ୍, ସୋର୍ଷୋ, ବଟା ସୋର୍ଷୋଟା ଦେଇ ଦଉଛେଁ। ସେଟା ଫୁଟ୍ଲାର ବାଦେ ମୁଇଁ ଏଖେନ୍ କାଣା ଦେବି ଆପଣମାନେ ଦେଖୁନ୍। ତ ଆପଣମାନକେ ଯଦି ରେସିପିଟା ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର କରିଦେବେ ଆଉ ସବସ୍କ୍ରାଇବ୍ କରବାଟା ନି ଭୁଲବେ। ଏଟା ସିଝେଇକିରି ଇ ଥିନ ସେ ଡାବବାର୍ ଥିନ ରଖିଦେଇଛେଁ, ଯେନ୍ କଢ଼େଇକିରି ଆମେ ଡାବସୁଁ ହେନେ। ତ ଇହାଦେ ଦେଖୁନ୍ ମୁଇଁ ଏଖେନ୍ ବାହାର୍ କରୁଛେଁ ପିଆଜ୍। ପିଆଜ୍‌ଟା ଗୁଟେ ଗିନାରେ କାଟ୍‌ବି ଆଉ ଶୁଖା ମିର୍ଚା ଆଗ୍ଲା ଦେଇ ଦଉଛେଁ। ସୋର୍ଷୋ ଦେଲି, ତାପରେ ଯାଇକିରି ଶୁଖା ମିର୍ଚାଟା ପୁଡ଼ି ସାର୍ଲା ବାଦେ ମୁଇଁ ଏଖେନ୍ ଏନେ ପିଆଜ୍ ଡାଲି ଦେବି। ଦେଖୁନ୍, ଏନେ ମୁଇଁ କଞ୍ଚା ମିର୍ଚା ଦୁଇଟା ଆଉ ପିଆଜ୍ ଗୁଟେ କାଟିକିନା ରଖିଦେଇଛେଁ। ସେ ସୋର୍ଷୋଟା ଆଉ ପିଆଜ୍, ସୋର୍ଷୋଟା ଫୁଟି ସରାଲା ବାଦେ ମୁଇଁ ଦେଲି, ଆପଣମାନେ ତ ଦେଖଲେ, ଶୁଖା ମିର୍ଚା। ଶୁଖା ମିର୍ଚା ବି ପୁଡ଼ିଗଲା ବାଦେ ମୁଇଁ ପିଆଜ୍‌ଟା ଏଟା ଡାଲ୍‌ଲି। ଏଖେନ୍ ପିଆଜ୍ ଡାଲ୍‌ଲି ଆଉ ଇନେ ରଖିଦେବି, ବେଲାଥି କି ଗିନାଥି ରଖିଦେବି। ମୁଇଁ ବିଲାତି ଦୁଇଟା ନେଇ ଆସିଛେଁ ଆଉ ଏଟା ଭାଜୁଛେଁ। ଏଟା ଭାଜି ସରିଲା ବାଦେ ଟିକେ ଲାଲ୍ ହେଇଯିବା କିନି, ଲାଲ୍ ଲାଲ୍ ହେଇଯିବା ପିଆଜ୍‌ଟା ଭାଜିକିରି ହେଲେ ଏନେ ମୁଇଁ ପକେଇଦେବି ଏଟାକେ, ବିଲାତିକେ। ଆପଣମାନେ ଦେଖୁନ୍ ଖାଲି, ଆଉ କେନ୍ତା ଲାଗ୍ବା, ଟେଷ୍ଟଟା କେନ୍ତା ଲାଗ୍ଲା ଯେ ମୁଇଁ ବତାବି ଆପଣମାନକେ। ତାପରେ ଏଟା ଲେସୁନ୍‌ଟା ମୁଇଁ କାଟି ଚତରେଇ ଦେଲି, ପିଆଜ୍‌ର ବାଦରେ ଦେଲି ବିଲାତି, ବିଲାତିର ବାଦରେ ଦେଲି ଏଟା ଲେସୁନ୍‌ଟା। ଲେସୁନ୍‌ଟା ଏଟା ଚତରେଇ ଦେଲି, ଚତରାଲା ବାଦେ ପିସ୍ ପିସ୍ କାଟିଦେଲି, ଦେଖୁନ୍ ଲମ୍ବା ଲମ୍ବା, ଆଉ ଏନେ ମୁଇଁ ଡାଲି ଦେଲି। ତ ଟିକେ ଲେସୁନ୍ ବି ଦେଲେ ଭଲ୍ ଲାଗ୍ସି ଟେଷ୍ଟଟା। ଆଉ ସୋର୍ଷୋ ପଞ୍ଚଫୁଟନ୍ ଦେଲେ ଆଉ ମସ୍ତ ଲାଗ୍ସି ମୋର୍ ଲାଗିନ୍। ତ ଆପଣମାନଙ୍କର୍ ଲାଗିନ୍ କେନ୍ତା ଲାଗ୍ସି ଆପଣମାନେ କମେଣ୍ଟରେ ବତାବେ। ଏଖେନ୍ ନୁନ୍ ଟିକେ ଦେଇଦେବି, ଆଉ ନୁନ୍ ଦେଇକିରି ତାକେ ବିଲାତିଟାକେ ସିଝାବି କହୁନ୍। ବିଲାତିଟା ଏଥର ତ ଡେଡ଼ଙ୍ଗାଟା ନ, ଆପଣମାନେ ଜାନିଛନ୍, ଆଉ ରେଟ୍ ବି ବହୁତ୍ ହେଇଗଲାନ। ହେଲେ ବି ନନୀର୍ ବାପା ଆନିଥିଲେ, କିଲେ ବାଗିର୍ ଆନିଥିଲେ କି କେନ୍ତା ବେଲେ ଏଟା ମୂଷା ତ ଆମର୍ ବୁହି ବୁହିକିନା ନେଇଯିସି, ବାକି ହେଲେ ବି କେତେଟା ବଚେଇଥିଲୁଁ। ଏଟା ଏଖେନ୍ ରାନ୍ଧୁଛେଁ। ଏନ୍ତା ଦାମ୍ ବଢ଼୍ସି କିନି ବେଲେ ଗୁଟେ ଦୁଇଟା କରି କରିକିନା ଶାଗ୍ ଥି ମିଶେଇ ମିଶେଇକିନା ଦେସିଁ, ମ୍ୟାନେଜ୍ କରିଦେସିଁ। ବାକି ଯେତେବେଲେ କମ୍ ରେଟ୍ ଥିଲା ବିଲାତିର ନା, ହେତ୍କି ବେଲେ କିନି ମାନେ ଯେତେ ପାରୁଥିଲୁଁ ହେତ୍କି ଦଉଥିଲୁଁ କହ ବିଲାତି। ତ ଏଖେନ୍ ତ ମ୍ୟାନେଜ୍ କରି ହିଁ ଲାଗୁଛେ। ତ ଇନେ ଦେଖୁନ୍ ମୋର୍ ବିଲାତିଟା ସିଝିଗଲା। ଏଟା ଏନ୍ତା ଚଟୁରେ ଟିକେ କେଞ୍ଚି କୁଞ୍ଚା ଦେଲି, ଜଲ୍ଦି ତ ନି ସିଝୁଥାଏ, ହେଲେ ବି କେଞ୍ଚି କୁଞ୍ଚା କିରି ଟିକେ ଗିଲା କରିଦେଲି। ଆଉ ଲୋରେ ଟିକେ ଗ୍ୟାସ୍‌ଟାକେ ଟିକେ ଲୋ କରିଦେଲି, କାଁଜେ ନି ହେଲେ ହାଇ ଦେବି କିନି ବେଲେ ଜଲିଯିବା ତାର୍ ଲାଗିନ୍। ତାପରେ ଇନେ ଦେଖୁନ୍ ଭାଜି ଶାଗ୍‌ଟାକେ ମୁଇଁ ଝପେଇ ଦେଲି, ଆଲୁ, ବାଇଗନ୍ ଆଉ ଭାଜି ଶାଗ୍ କରିକିନା ଏନେ କାଟିଦେଲି। ଆଉ ସେନେ ଟିକେ ହଲ୍ଦି ବି ଦେଇଥିଲି, ଆପଣମାନକେ କହିକା ଯେ ଭୁଲି ଯାଇଥିଲି। ଇଏରେ ପିଆଜ୍, ଯେତେବେଲେ ବିଲାତି ଦେଲି କିନି, ହେତ୍କି ବେଲେ ମୁଇଁ ହଲ୍ଦି ବି ଟିକେ ଦେଇ ଦେଇଥିଲି। ତ ଏଟା କଷି ହେଇଗଲା ବାଦେ ଏଟାକେ ଦେଖୁନ୍ ତାଦେ ଶାଗ୍‌ଟାକେ ଡାଲି ଦେଲି। ତାପରେ ଶାଗ୍ ଡାଲ୍ଲା ବାଦେ ମୁଇଁ ଏଖେନ୍ ଡାବିକିରି ରଖିଦେବି। ଦେଖୁନ୍, ଏଟା ଡାବିକିରି ସିଝି କାଜେ ଆଉ ଟିକେ ପାନିଟାକେ ନିଝିରେ କାଜେ, ମାନେ ଶୁଖି କାଜେ, ଅଟି କାଜେ ଦେଇଦେଲି। ତ ଇଟା ଦେଖୁନ୍ ମୋର୍ ଭାତ୍ ଭୁତା ବି ରେଡି ହେଇଗଲା। ସବୁ ପାଏନ୍ ପୁନା ବି ଆନିକିରି ସରେଇଦେଲି। ଟିଫିନ୍ ନିହା ଯୁଗାସି, ଶାଗ୍‌ଟା ଏଟା ସିଝୁଛେ ନ, ପାଏନ୍‌ଟା ନିହା ଅଟେ, ତ ଅଟି ଯିବା ବାଦେ ମୁଇଁ ଟିଫିନ୍ ଯୁଗାବି। ପାଏନ୍‌ଟା ଅଟି ଯିବା ବାଦେ ମୁଇଁ ଟିଫିନ୍ ଯୁଗାବି। ତାପରେ ଭିଡିଓକେ ଏନେ ଏଣ୍ଡ କରୁଛେଁ। ଟାଟା।